ବର୍ତ୍ତମାନ ଆମେ 19 ନମ୍ବର କ୍ୱେଶ୍ଚିନ୍ କର୍ମା। କାଣା କହିଛେ? Pratul's monthly income is 4/5 of Ravi's monthly income. Okay, Ravi's monthly income is Rs 36,000. What is the Pratul annual income? ବହୁତ ଇଜି। ପ୍ରତୁଲର ମନ୍ଥଲି ଇନକମ୍ କେତେ ଦେଇଛେ? ପ୍ରତୁଲ ବୋଲେ P ଲେଖିଲି, ତାର ମନ୍ଥଲି ଇନକମ୍ କାଣା ବୋଲି କହିଛେ? 4/5 ହେସି। କାହାର 4/5 ହେସି? ରବିସ୍ ମନ୍ଥଲି ଇନକମ୍‌ର। ରବିସ୍ ମନ୍ଥଲି ଇନକମ୍ କେତେ ଅଲରେଡ଼ି ଦେଇଛେ ଆମକେ? 36,000। ତ 36,000ର 4/5 ହେସି ପ୍ରତୁଲର ମନ୍ଥଲି ଇନକମ୍। ତ କାଟା ଛାଟା କର୍ମା ଆମେ। 5 ଥି କଲେ କେତେ? 5 ସତା 35, 5 ଦୁଣେ 10, ଦୁଇଟା ଶୂନକେ ଦୁଇଟା ଶୂନ। 4 ଥି ଗୁଣନ କର୍ମା, 4 ଥି ଗୁଣନ କଲେ 0କେ 0, ତିନିଟା 0 ଲେଖିଦେନି। ତାପରେ 4 ଦୁଣେ 8, 4 ସତା 28 ହେଲା। ଆମର ସରି, ତିନିଟା ଜିରୋ ନାଇଁ, ଗୋଟେ ଜିରୋ ହେବା, ହେଲା। ତ ଆମର ହେଇଯିବା 28,800 ହେଲା ପ୍ରତୁଲର ମନ୍ଥଲି ଇନକମ୍। ଆମକୁ କ୍ୱେଶ୍ଚିନ୍‌ରେ କାଣା କହିଛେ? ପ୍ରତୁଲର ଏନୁଆଲ ଇନକମ୍। ଏନୁଆଲ ଇନକମ୍ ବୋଲେ ବାର୍ଷିକ ମନ୍ଥଲି ଇନକମ୍ କେତେ? ବୋଲେ 12 ସଙ୍ଗେ 1 ମାସକେ ଯଦି 28,800 ହଉଛେ ବୋଲେ 12 ମାସକେ କେତେ ହେବା? 12 ମାସକେ ହେବା ଆମର, 12 ଗୁଣନ କର୍ମା ବୋଲେ, ତ 12 ଗୁଣନ କନୁ, ଦୁଇଟା ଜିରୋକେ ଦୁଇଟା ଜିରୋ, 12 ଅଷ୍ଟା ଆମର, 12 ଅଷ୍ଟା କେତେ? 12 ଅଷ୍ଟା 96, ହାତରେ ହେଲା 9। 12 ଅଷ୍ଟା 96, 96ରେ ଆମର 9 ମିଶଲେ 15, ହାତରେ ହେଲା 10। 12 ଦୁଣେ 24, 24ରେ ଆମର ଯଦି 10 ମିଶଲେ ହେଇଯିବା ଆମର 34, ହେଲା, 34 ହେଇଗଲା। ତ ଆମର କେତେ ହେଲା ଆନ୍ସର? 3,45,600 ହେବା ଆମର ରାଇଟ୍ ଆନ୍ସର। 3,45,600 କେନେ ଅଛି? 3,45,000, 3,45,600 ହେଲା, ଅପସନ୍ ନମ୍ବର D ହେଲା ଆମର ରାଇଟ୍ ଆନ୍ସର। ବୁଝିହେଲା? ବହୁତ ଇଜି ଅଛେ।